ତ ହ୍ୟାଲୋ ଏଭ୍ରିୱାନ୍, ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ନ୍ୟୁ ବ୍ଲଗ୍‌କେ। ଆଶା କରୁଛେଁ ସବୁ ଲୋକ୍ ଭଲ୍ ନେ ଥିବ। ତ ଆଜିକା ତମକେ ବଢ଼ିଆ ଜିନିଷଟେ ଦେଖାମି, ଆର୍ ଫେର୍ ମୁଇଁ ଯାଉଛେଁ ମୋର୍ ମକର ଘର୍ କନିଆ ଛାଣି। ତ ହେନ୍ତା ସାମାନ ପତର୍ ନେଇ ଦଉଛୁଁ ହୋ। ତ ସବୁ ଦେଖାମି, ଇଟା ଦେଖୁଥିବ, ଆମେ ଇଟା ରାସ୍ତାରେ ଯାଉଛୁଁ ଭିଉ ମାନେ। ତ ତମେ ମ୍ୟୁଜିକ୍ ସଙ୍ଗେ ଭିଉ ଏନ୍ଜୟ କର। ଆର୍ ଆଜ୍ କାଣା ଦେଖାଲି ଯେ ତମେ ଥମ୍ବନେଲ୍ ନେ ଜାନିଥିବ ନା, ତ ମସ୍ତ କିନା ଦେଖ ଆର୍ ବ୍ଲଗ୍‌କେ ଲାଇକ୍ ଟେ କର, ସବସ୍କ୍ରାଇବ୍ କର ଆର୍ ସେୟାର ଜରୁର କରବ। ତ ଚାଲ, ବ୍ଲଗ୍ ନେ କଣ୍ଟିନ୍ୟୁ ରହ, ଆଗକେ କାଣା ହଉଛେ ଦେଖମା। ତ ଫାଇନାଲି ଦେଖୁଥିବ, ଏଇଟା ପହଞ୍ଚି ଗଲି ନା ମୋର୍ ମକର ଘର୍ ପତିଗୁଡ଼ାକେ। ତ ଏଇନା ଆମେ ଆସିଛୁଁ ସବୁ ଲୋକ୍ କନିଆ ଛାଣି, ଦେଖୁଥିବ। ତ ଏଇନା ବାକି ସବୁ ଲୋକ୍ ଏଇଟା ଠିଆ ହଉଛନ୍, ବାକି ଭିତରେ ଅଛନ୍। ଏଇଟା ବାହାରର ନଜାରା, ସେ ଆଡ଼କେ ଅଛେ ତାକର୍ ଘର୍, ସେ ଆଡ଼କେ ଫେର୍ ଆମେ ଯିବାର ଅଛେ ବୁଲି ମୁଖୀଗୁଡ଼ା। ତ ଦେଖୁଥିବ, ଏଇଟା ବଢ଼ିଆ ଜାଗାଟେ। ତ ଫାଇନାଲି ଆମେ ଖାନା ଖୁନି ଖାଇ ସାରିକିନା ଏଇଟା ବସିଛୁଁ। ତ ସବୁ ଲୋକ୍ ବି ଏଇଟା କଥାବାର୍ତ୍ତା ହଉଛନ୍, ଆର୍ ଟିକେ କଥାବାର୍ତ୍ତା ହେଇକିନା ଡ୍ୟାମ୍ ବୁଲି ଯିମୁ। ତ ସବୁ ଲୋକ୍ ବସିଥିବେ, ଏଇଟା ଦେଖୁଥିବ। ତ ଏଇଟା ଆମର ମାମୁଁ ଜଣେ, ତ ଦେଖୁଥିବ, ସେମାନେ ବି ହାଏ କରୁଛନ୍, ସବୁ ଲୋକ୍ ହାଏ ହାଏ କରୁଛନ୍ ଟିକେ ଟିକେ, ଦେଖୁଥିବ। ଆଉ କାଣା କହେମି ସେ, ଆମେ ଖାଇ ସାରଲା ପରେ ଏଇଟା କନିଆ ଘର୍ ପାର୍ଟି ଖାନା ଖାଏବେ, ଖାନା ଖାଉଛନ୍। ଖାନା ଖାଇ ସାରଲେ କଥାବାର୍ତ୍ତା ହେମୁ ଆର୍ ସେମାନକେ ତାକର୍ ସାମାନ ସପି ସୁପା ଦେଇକିନା ଆମେ ପଲାମୁ ଡ୍ୟାମ୍ ଦେଖି, ଡ୍ୟାମ୍ ବୁଲି ଯିମା। ତାପରେ ଆଉ ଡ୍ୟାମ୍ ବୁଲାବୁଲି କରିକରି ଘରକେ ଯିବାଟା ନା ପ୍ଲାନିଂ ଏତ୍କି ଏକା। ତମକେ ମୁଖୀଗୁଡ଼ା ଡ୍ୟାମ୍ ମୁଇଁ ବି ଫାର୍ଷ୍ଟ ଟାଇମ୍ ଯାଉଛେଁ, ତ ମତେ ଏକ୍ସପିରିଏନ୍ସ କେନ୍ତା ରହେବା ପୁରା ବତାମି। ତ ଚାଲ, ବ୍ଲଗ୍ ନେ କଣ୍ଟିନ୍ୟୁ ରହ, ବ୍ଲଗ୍‌କେ ଲାଇକ୍ କରିଥ, କାଣା ହଉଛେ ଦେଖ। ତ ଫାଇନାଲି ଦେଖୁଥିବ, ଏଟା ଆମେ ପହଞ୍ଚି ଗଲୁ ମୁଖୀଗୁଡ଼ା ଡ୍ୟାମ୍‌କେ। ତ ଦେଖୁଥିବ, ଏଟା ସେ ମୁଖୀଗୁଡ଼ାର କେନାଲ, କାଣା ମସ୍ତ ଭିଉ ଅଛେ, ମସ୍ତ ଲାଗଲା ବୁଲି ଆଇଲେ କ। ତ ବଢ଼ିଆ ବି ଅଛେ, ମୁଇଁ ଫାର୍ଷ୍ଟ ଟାଇମ୍ ଆଇଛେଁ। ଦେଖୁଥିବ, ଏଟା ମସ୍ତ ନଜାରା ଅଛେ, ଆର୍ ସିଆଡ଼କେ ପାୱାର ପ୍ଲାଣ୍ଟ ଅଛେ। ତ ଇଟା ଦେଖୁଥିବ, ଇଟା ଲୋକମାନେ ବି ଆଇଛନ୍, ସିଆଡ଼କେ ମାକଡ଼ କେତେଟା ଅଛନ୍, ବୁଲି ବୁଲୁଛନ୍। ତ ଆର୍ ଆମକେ ସିଆଡ଼କେ ବି ଯିବାର ଅଛେ ବୁଲି, କାଏଁ ନା ଉପରକେ ଆର୍ ଚଢ଼ବାର୍ ଅଛେ, ତା ପୁରା ଟିପି ତକ୍ ଚଘମୁ। ଆର୍ ଦେଖୁଥିବ ବେଲେ, କାଏଁ ନା ହେନେ କହି ନାଇଁ ହେଲା, ମୁଇଁ ଟିକେ ଲାଜେଇ ହେଲି, ହେଥିର୍ ଲାଗି ଇଟା ଭଏସ ଓଭର କେନ୍ଟା କେନ୍ଟା କହୁଛେଁ। ତ ଇଟା ଦେଖୁଥିବ, କାଣା ମସ୍ତ ଭିଉ। ତ ଫାଇନାଲି ଦେଖୁଥିବ, ଇଟା ଆମେ ଉପରକେ ପହଞ୍ଚି ଗଲୁ ନା। ଦେଖୁଥିବ ଉପରର ନଜାରା, ମତେ ଡରି ଡରି କରି ଫଟୋ ହଉଛେଁ, ଏତ୍କି ଉପରୁ ଠିଆ ଉଠିକିନା ପାହାଡ଼ୁ। ତ ନେଇ କହନା ଯେନ୍ ଡର ଲାଗୁଛେ ଯେ, କାଣା ଭିଉ ଭାଇ, ନେଇ କହନ। ଥରେ ବୁଲି ଆସ, କେତେ ମଜା ଲାଗ୍ବା ଯେ ନେଇ କହନ, ଯେନ୍ ଏନ୍ଜୟମେଣ୍ଟ। ଆଉ କାଣା କହେମି, ତମେ ଭିଉ ଦେଖିକିନା ଏକା କୁହ କେନ୍ତା ଲାଗୁଥିବା ଯେ। ସିଆଡ଼କେ ଦେଖୁଥିବ, ସିଆଡ଼ୁ ବି ଭିଉ ଦେଖୁଛେଁ। ଇଟା ଆମେ ଫଟୋ ହେଲୁଁ, ଫେର୍ ଆର୍ ଫଟୋ ହେବାର୍ ଲାଗି ସେ ଏନକେ ଯାଉଛୁଁ। ଦେଖ, ଇ ମାକଡ଼ ଦୁଇ ପଟ ନି କହନ, ମତେ ଯେନ୍ ଡରାଲେ ଯେ ନି କହନ। ଦେଖନୁ, ଯେନ୍ ହିସାବେ ଦେଖ, ଦେଖ, ଡରୁଛନ୍ ଦେଖ। ଶଲା ମାକଡ଼ ମାନେ, କାଣା କହେବ। ତ ଇଆଡ଼େ ନଜାରା ଦେଖ, ଆମେ ହାଇ ରୋଡ ନି ଦିଶୁଛେ କେଁ ଦେଖ, ସେ ରୋଡ, ସେନୁ ଆମେ ଚଢ଼ିକିନା ଆସ୍ଲୁ ଇ ପାହାଡ଼କେ। ଏଟା 9 ନମ୍ବର ନେ ଅଛୁଁ, ଫେର୍ 10 ନମ୍ବର କେ ନି ଯିବାରଟା। ତ ଏତ୍କି ତକ୍ ଉପର୍ ଅଛେ, ଆର୍ ଉପର୍ ଅଛେ ତା, ଆର୍ ଉପରେ ଅଛେ, ଉପରେ ଫେର୍ ଡ୍ୟାମ୍ ଅଛେ, ବେଲେ ସେଟା ଅଛେ, ପାଏନ୍ ଅଛେ, ସେ ଯେନ୍ କାଣା ନଦୀ କି କାଣା ଅଛେ, ସେନାକେ ନେଇ ଯାଇନା। ଏତ୍କି ନେ ଏକା ବୁଲ୍ନୁ। ଏଇଟା ଦେଖୁଥିବ, ଭିଉ ଦେଖୁଛେ, କେତେ ମସ୍ତ ଭିଉ। ଆଉ କାଣା କହେମି, ଦେଖ କେତେ ସୁନ୍ଦର ଭିଉ, ମଜା, ମତେ ତ ନେଇ କହନା, ଏତ୍କି ଉପରେ ଅଛେ ଯେ ମତେ ଯେନ୍ତା ମସ୍ତ ଲାଗୁଛେ ଆର୍ ଡର୍ ବି ଲାଗୁଛେ, ଭେଲ୍ ପଡ଼ି ପୁଡ଼ା ଯିମି ବଲିକିନା। ବହୁତ ଉପରେ ଅଛେ, ନେଇ କହନା। ଆଉ ଏଇଟା ଦେଖୁଥିବ, ଏଇଟା ଆମେ ଯେନ୍ ରାସ୍ତା ନେ ଆଇଥିଲୁ, ସେ ରାସ୍ତା ନେ ଏଇଟା ଯାଉଛୁଁ। କେତେ ମସ୍ତ। ମସ୍ତ ପୁରା କିନ୍ଦ୍ରି କିନ୍ଦ୍ରି କରି, ରାଉଣ୍ଡ ରାଉଣ୍ଡ କରି, ରାଉଣ୍ଡ ରାଉଣ୍ଡ ହେଇକିନା, ଯେନ୍ ପାହାଡ଼ ନେ ରାଉଣ୍ଡ ରାଉଣ୍ଡ ହେଇକିନା ଏନ୍ତା ଯାଇଛେ ରାସ୍ତା ସେନାକେ ଯିବା ଲାଗି। ଆର୍ ଫେର୍ ଅଛେ ତ ରାସ୍ତା ଉପରକେ ଚଘବା ଲାଗି। ଇଟା ଆମେ ଲେଟ୍ ହେଇଗଲାନା, ତ ଖୁବ୍ ଲେଟ୍ ନେ ପଲେଇ ଆଇଲୁ। ତ ଏତେ ଲେଟ୍ ହେଇଗଲାନା ଯେ ଆର୍ କିଛି ଦେଖି ଭଲ୍ କରି ଉପରକେ ଚଘି ନାଇଁ ପାରି କି କିଛି ନାଇଁ, ବେଶୀ ଜଲ୍ଦି ଜଲ୍ଦି ପଲେଇ ଆଇଲୁ ନା ହୋ। ତ ଚାଲ, ତମେ ଭିଉ ଦେଖ ଆର୍ ବ୍ଲଗ୍ ନେ କଣ୍ଟିନ୍ୟୁ ରୁହ। ବ୍ଲଗ୍ କେ ଲାଇକ୍ କରିଥ, କେନ୍ତା ଲାଗଲା ତମକେ ମୁଖୀଗୁଡ଼ା ଡ୍ୟାମ୍ ଯେ, ଆର୍ ଥରେ ଜରୁର ବୁଲବା ଲାଗି ଚେଷ୍ଟା କରବ। ଆର୍ କିଏ କିଏ ଆସିଛ ମତେ କମେଣ୍ଟ ନେ ଜଣାବ, ଆର୍ ବ୍ଲଗ୍ କେ ସବସ୍କ୍ରାଇବ୍ କରିଦିଅ ଏନ୍ତା ନ୍ୟୁ ନ୍ୟୁ ବ୍ଲଗ୍ ଦେଖବା ଲାଗି। ତ ଆର୍ ତମେ ଭିଉ ଦେଖ ମ୍ୟୁଜିକ୍ ସଙ୍ଗେ। ତ ଚାଲ, ବ୍ଲଗ୍ ନେ କଣ୍ଟିନ୍ୟୁ ରୁହ, ଆଗକେ କାଣା ଅଛି ଦେଖମା। ତ ଫାଇନାଲି ଦେଖୁଥିବ, ଆମେ ଖୁବ୍ ଦୂର ଉତରି ସାରଲୁ ନା, ଆର୍ ଫେର୍ ଉତରବାର ଅଛି ତା। ତାପରେ ଆମକେ ଜଲ୍ଦି ଜଲ୍ଦି ହରବର ବି ଅଛେ, ଯିବାର ଅଛେ, ପହଞ୍ଚବାର ଅଛେ, କାଏଁ ଯେ ନା ଆମକେ ପହଞ୍ଚ ବୋଲେ ଅନ୍ଧାର ହେଇଗଲା କିନି, ଟିକେ ଅନ୍ଧାର ବୋଲେ ସନ୍ଧ୍ୟା ହେଇଗଲା। ତମକେ ଏନ୍ତା ନି ଲାଗବାର୍ କି ଏତ୍କି ସନ୍ଧ୍ୟା ହେଲାନା ବୋଲିକିନା। ତ ସିଆଡ଼େ ସନଲାଇଟ୍ ପଡୁଛେ ଯେ ହେନ୍ତା ଲାଗୁଛେ। ତ ଆଜିର୍ ବ୍ଲଗ୍ଟା କେନ୍ତା ଲାଗଲା କମେଣ୍ଟ ନେ ଜଣାବ, ଆଉ ଲାଇକ୍, ସେୟାର, କମେଣ୍ଟ କରବ ଆର୍ ସବସ୍କ୍ରାଇବ୍ ଜରୁର କରବ। ଏନ୍ତା ନ୍ୟୁ ନ୍ୟୁ ବ୍ଲଗ୍ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍ ରେ ରହେବ। ତ ଆଜିର୍ ଲାଗି ଏତ୍କି, ତ ଫେର୍ ମିଲବା ନେକ୍ସଟ ବ୍ଲଗ୍ ନେ। ତ ଚାଲ, ଟାଟା, ବାଏ ବାଏ।